ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆପଣମାନକେ ମୋର୍ ଚ୍ୟାନେଲ୍ରେ ସ୍ୱାଗତ। ଆଜି ମୁଇଁ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ସୁଜିର କେକ୍। ବହୁତ ଆସାନ ତରିକାରେ ମୁଇଁ ବତାବି, ଆଉ ଆପଣଙ୍କର ଘରେ ହିଁ ସବୁ ସାମଗ୍ରୀ ମିଲିଯିବା। ଇଜିଲି ଆପଣ ଘରେ ବି ବନେଇ ପାରବେ। ତ ଭିଡିଓଟାକେ ଆମେ ଶୁରୁ କର୍ମା। ତ ମୁଇଁ ଇନେ ଗୁଟେ ଗ୍ରାଇଣ୍ଡର ଜାର୍ଟେ ନେଇଛେଁ, ସେଥିରେ ମୁଇଁ ସୁଜି 1.5 କପ୍ ଏଡ୍ କରବି। ଆପଣ ଗୁଟେ ଚା ପିଆ କପ୍ଟେ ନେଇଯିବେ ୟା ତ ଗୁଟେ ଗିନାଟେ ନେଇଯିବେ, ସେଥିରେ ମାପିକରି ଆପଣ ଏଡ୍ କରବେ। ତ ମୁଇଁ ଇନେ 1.5 କପ୍ ସୁଜି ଏଡ୍ କରି ଦଉଛେଁ। ଆପଣଙ୍କର ପାଖେ ଯଦି ମେଜରିଂ କପ୍ ଥିବା ତ ସେଥିରେ ମାପିକରି ଆପଣ ଏଡ୍ କରିପାରବେ। ତ ମୁଇଁ ଇନେ ସୁଜି 1.5 କପ୍ ମୁଇଁ ଏଡ୍ କରିଛେଁ, ଆଉ ସେଇ କପ୍ରେ ହିଁ ମୁଇଁ 1 କପ୍ ମୁଇଁ ଚିନି ଏଡ୍ କରିଛେଁ। 1.5 କପ୍ ସୁଜିରେ 1 କପ୍ ମୁଇଁ ଚିନି ଏଡ୍ କରିଛେଁ। ଆପଣକେ ଯଦି ବେଶୀ ମିଠା ତ ଆପଣ ବେଶୀ ଟିକେ ନେଇପାରବେ। ଆଉ ଇନେ କଭର କରି କରି ମୁଇଁ ତାକେ ପିସି ଦେବି। ଆଉ ଇନେ ଦେଖିପାରୁଥିବେ, ସୁଜି ଆଉ ଚିନିକେ ମୁଇଁ ଭଲ୍ କରି ପିସି କରି ଆନି ଆଇଛେଁ, ତାକେ ସାଇଡ଼୍ରେ ରଖିଦେମା। ଆଉ ଗୁଟେ ବାଉଲଟେ ନେମା, ବାଉଲରେ ମୁଇଁ ଅଧା କପ୍ ମୁଇଁ ଦହି ଏଡ୍ କରୁଛେଁ, ନର୍ମାଲ୍ ଦହି ଅଛେ, ଆପଣ ଖଟା ଦହି ଏଡ୍ ନି କରବେ। ଆଉ ଇନେ ସେଇ କପ୍ରେ ହିଁ ଅଧା କପ୍ ମୁଇଁ ତେଲ୍ ଏଡ୍ କରୁଛେଁ। ତେଲ୍ ଜାଗାରେ ଆପଣ ବଟର୍ ବି ନେଇପାରବେ, ଆଉ ଯଦି ତେଲ୍ ନେବେ ହେଲେ ବିନା ଖୁସବୁ ବାଲା ନେବେ। ଆଉ ମୁଇଁ ଇନେ ତେଲ୍ ଏଡ୍ କରି କରି ଭଲ୍ କରି ମିକ୍ସ କରିଦେବି। ଦହି ଯଦି ଘରେ ନିନ ହେଲେ 1 ଗ୍ଲାସ୍ ଗୁରସ୍ରେ ଆପଣ ଫାଲେ ଲେମ୍ବୁକେ ଚିପି କରି 5 ମିନିଟ୍ ରଖିଦେବେ, ସେଟା ଦହି ବନିଯିବା, ତାନୁ ଆପଣ ୟୁଜ୍ କରିପାରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ବଢ଼ିଆ କରି ମିକ୍ସ କରିଦେଇଛେଁ। ଏବେ ସେଥିରେ ଆମେ ଯେନ୍ ପିସିକରି ରଖିଥିଲା ସୁଜି ଆଉ ଚିନି, ତା ଟିକେ ଟିକେ କରି ଆମେ ଏଡ୍ କରତେଲ୍ ଯିମା ଆଉ ମିଶାତେଲ୍ ଯିମା। ସବୁ ଏକା ସାଙ୍ଗେ ଆପଣ ନି ଦେବେ। ଯଦି ଆମେ ଏକା ସାଙ୍ଗେ ଦଉଛୁଁ ହେଲେ ଆମେ ଭଲ୍ କରି ମିଶେଇ ନି ପାରୁଁ ଆଉ ଗୁଠଲି ରହିଯିବା। ତ ଅଧା ଅଧା କରି ଆପଣ ଦେବେ ଆଉ ମିଶାତେଲ୍ ଯିବେ। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୁଇଁ ଆପଣକେ ଆଜି ପୁରା ଆସାନ ତରିକାରେ ସୁଜିର କେକ୍ ବନାବାର୍ ଲାଗି ଶିଖାବି। ମୁଇଁ ଯାହା ବି ସାମଗ୍ରୀ ନେଇଛେଁ, ଆପଣଙ୍କର ଘରେ ଇଜିଲି ମିଲିଯିବା। ଆପଣ ଆସାନୀ ସେ ଆପଣ ସୁଜିର କେକ୍ ବନେଇ ପାରବେ। ଆଉ ଇନେ ମୁଇଁ ଦେଖୁଥିବେ, ସବୁ ଏଡ୍ କରିଦେଇଛେଁ। ଆଉ ଗୁଟେ ସ୍ମୁଥ୍ ବେଟରଟେ ଆମେ ତିଆରି କର୍ମା। ଆଉ ଆଜି ମୁଇଁ ଆପଣକେ ବିନା ଓଭେନରେ କେକ୍ ବନାବାର୍ ଲାଗି ବତାବି, ତ ଭିଡିଓଟାକେ ଆପଣ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ମିକ୍ସ କରିଦେଇଛେଁ। ଏବେ ଆମେ ଏଥିରେ ଗୁରସ୍ ଏଡ୍ କର୍ମା। ତ ମୁଇଁ ସେଇ କପ୍ରେ ହିଁ 1 କପ୍ ମୁଇଁ ଗୁରସ୍ ନେଇଛେଁ। ଆଉ ଇନେ ଅଧା ଅଧା କରି ଆମେ ମିଲାତେଲ୍ ଯିମା। ଗୁରସ୍ଟାକେ ଆପଣ ଏକା ସାଙ୍ଗେ ନି ଦେବେ, ଅଧା ଅଧା କରି ହିଁ ଦେବେ ଆଉ ମିଲାତେଲ୍ ଯିବେ, ଯେତ୍କି ଦରକାର ହେତ୍କି ଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ମିକ୍ସ କରିଦଉଛେଁ। ଗୁରସ୍ଟା ଆପଣ ନର୍ମାଲ୍ ନେବେ, ଗରମ ନି ନେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ମିକ୍ସ କରିଦେଇଛେଁ। ଆଉ ଏବେ ଇଟାକେ ଦେଖିପାରୁଥିବେ, ଭଲ୍ କରି ପୁରା ସ୍ମୁଥ୍ ଅଛେ, କିନ୍ତୁ ଆମେ ଯେହେତୁ ସୁଜି ଏଡ୍ କରିଛୁଁ, ତ ସୁଜି ଟିକେ ଟାଇମ୍ ବାଦ ଆମର୍ ଫୁଲିଯିବା। ତ ଆମେ ଇଟାକେ କଭର୍ କରିଦେମା ଆଉ ତାକେ 15 ମିନିଟ୍ ଆମେ ଛାଡ଼ିଦେମା ରେଷ୍ଟରେ, ତାକି ଆମର୍ ସୁଜି ବି ଭଲ୍ କରି ଫୁଲିଯିବା। ତ ଇଟାକେ ଆମେ କଭର୍ କରିଦେମା ଆଉ ସାଇଡ଼୍ରେ ରଖିଦେମା। ଆଉ ଏବେ ଯିମା ଆମେ ନେକ୍ସଟ ପ୍ରୋସେସ୍ରେ। ତ ମୁଇଁ ଇନେ ଗୁଟେ କେକ୍ ଟିନ୍ଟେ ନେଇଛେଁ। କେକ୍ ଟିନ୍ରେ ମୁଇଁ ତେଲ୍ ଦେଇଦେବି 1 ଚାମୁଚ ଆଉ ଚାରିଆଡ଼େ ଗ୍ରୀସ୍ କରିଦେବି। ଆପଣଙ୍କର ପାଖେ ଯଦି କେକ୍ ଟିନ୍ ନି ଥିବା ତ ଟିଫିନ୍ର କଭର୍ ନେଇପାରବେ, ୟା ତ ଷ୍ଟିଲ୍ ବାଲା ଯଦି ଯେନ୍ତା କି ଆମର୍ ରାଉଣ୍ଡ ସେପ୍ର ଥିସି, ସେଟା ଆପଣ ନେଇପାରବେ। ଷ୍ଟିଲ୍ର ହେଲେ ବି ଆପଣ ଟିକେ ତେଲ୍ଟା ଟିକେ ଅଧିକା ଦେଇଦେବେ, ତ ଆମର୍ କେକ୍ଟା ଆସାନୀ ସେ ବାହାରି ଯିବା। ତ ମୁଇଁ ଇନେ ତେଲ୍କେ ଭଲ୍ କରି ଘସି ଦଉଛେଁ। ଆଉ ଘସି ସାରିଲା ବାଦ୍ ଯଦି ଆପଣଙ୍କର ପାଖେ ଯଦି ବଟର୍ ପେପର୍ ଥିବା ତ ବଟର୍ ପେପର୍ ଇତାର୍ ଉପରେ ଦେଇପାରବେ। ଆଉ ଯଦି ବଟର୍ ପେପର୍ ନି ଥିବା ତ ଯେତେବେଲେ ତେଲ୍ ଆପଣ ଗ୍ରୀସ୍ କରି ସାରବେ ତ ତାର୍ ଉପରେ ଆପଣ ମଇଦା ଆପଣ ଡଷ୍ଟ କରିଦେବେ, ଆଉ ଏକ୍ସଟ୍ରା ଯାହା ଲାଗିଥିବା ତାକେ ଆପଣ କାଢ଼ିଦେବେ। ତ ମୁଇଁ ଇନେ ମଇଦାଟାକେ ଦେଇ ଦଉଛେଁ, ଆଉ ଏକ୍ସଟ୍ରା ଯାହା ଥିଲା ମୁଇଁ ବାହାର କରିଦେଇଛେଁ। ତ ଇଟା ରେଡ଼ି ହେଇଯାଇଛେ। ତ ଏବେ ଆମେ ବେଟର୍କେ ଚେକ୍ କରିଦେମା କି ଫୁଲିଛେ କି ନି ଫୁଲି। ତ ଦେଖୁଥିବେ, ଆମର୍ ସୁଜି ଫୁଲି କରି ଡବଲ୍ ହେଇଯାଇଛେ, ତାକେ ଆମେ ଭଲ୍ କରି ଟିକେ ମିକ୍ସ କରିଦେମା। ମିକ୍ସ କଲା ବାଦ୍ ଦେଖୁଥିବେ, ଆମର୍ ଟିକେ ବହଲିଆ ଅଛେ, ତ ଆମର୍ ଇ ଜାଗାରେ ଆଉ ଟିକେ ଗୁରସ୍ ଲାଗ୍ବା। ତ ଏବେ ଆମେ ଇନେ ଗୁରସ୍ଟା ଏଡ୍ କରିଦେମା ଆଉ ତାକେ ଭଲ୍ କରି ମିକ୍ସ କରିଦେମା। ଆମେ ବେଶୀ ପତଲା ନି କରୁଁ କି ବେଶୀ ଗାଢ଼ା ନି କରୁଁ। ତ ଇନେ ଦେଖୁଥିବେ, ମୁଇଁ ଭଲ୍ କରି ମିକ୍ସ କରିଦଉଛେଁ, ଆଉ ଇନେ ମିକ୍ସ ହେଇଯାଇଛେ। ଏବେ ଇଟା କେକ୍ ବନବାର୍ ଲାଗି ପୁରା ପରଫେକ୍ଟ ଅଛେ। ଏବେ ଆମେ ଇଥିରେ ବେକିଂ ପାଉଡର ଦେମା। ତ ଇନେ 1 ଚାମଚ ମୁଇଁ ବେକିଂ ପାଉଡର ନେଇଛେଁ, ଆଉ ଅଧାରୁ ଟିକେ କମ୍ ମୁଇଁ ବେକିଂ ସୋଢ଼ା ନେଇଛେଁ। ଆମେ ଯେନ୍ ଖାଇବାର୍ ସୋଢ଼ା ୟୁଜ୍ କରସୁଁ ଘରେ, ସେଇ ସୋଢ଼ାଟା। ତ ସେଟା ଦେଇକରି ଆମେ ମିକ୍ସ କରିଦେମା। ତ ସୋଢ଼ା ଆଉ ବେକିଂ ପାଉଡ଼ରକେ ଲାଷ୍ଟରେ ୟୁଜ୍ କରବେ। ଆଉ ଇ ଜାଗାରେ ମୁଇଁ ନେଇଛେଁ ବାଦାମ ଆଉ କାଜୁ, ତାକେ ମୁଇଁ ଲମ୍ବା ସାଇଜରେ କାଟି ଦେଇଛେଁ ଆଉ ଏଥିରେ ଏଡ଼୍ କରିଦେବି ଆଉ ଅଧାଟାକେ ମୁଇଁ ସାଇଡ଼ରେ ରଖିଦେବି। ଆଉ ଇନେ ନେଇଛେଁ ମୁଇଁ ଟୁଟି ଫ୍ରୁଟି। ଇନେ ମୁଇଁ ରେଡ଼୍ କଲର୍ର ନେଇଛେଁ, ଆପଣ ଚାହିଁବେ ବେଲେ ତାର୍ ୟେଲୋ କଲର୍ ଆଉ ଗ୍ରୀନ୍ କଲର୍ ବି ନେଇପାରବେ। ଆଉ ଇନେ ଦେଇଛେଁ ମୁଇଁ ମଇଦା 1 ଚାମଚ। ଏଡ଼୍ କରି କରି ମୁଇଁ ତାକେ ଭଲ୍ କରି କୋଟ୍ କରିଦେବି ଆଉ ଇତାର୍ ଉପରେ ଦେବି। ମଇଦା ଯଦି ଆପଣ ଦେବେ ବେଲେ ଆପଣ ଟୁଟି ଫ୍ରୁଟିଟା ଆପଣଙ୍କର ତଲେ ନି ବସବା, ଉପରେ ଉପରେ ଥିବା। ତ ମୁଇଁ ମଇଦା ଏଡ଼୍ କରି କରି କୋଟ୍ କରିଦେଇଛେଁ ଆଉ ଏଥିରେ ମିକ୍ସ କରିଦେଇଛେଁ ଆଉ ଅଧାଟାକେ ମୁଇଁ ସାଇଡ଼ରେ ରଖିଛେଁ। ତ ଏଇଟାକେ ମୁଇଁ ମିକ୍ସ କରିଦେଇଛେଁ। ଏବେ ଆମେ କେକ୍ ଟିନ୍ରେ ବେଟରଟାକେ ଦେଇଦେମା। ତ ମୁଇଁ ଏନେ ବେଟରଟାକେ କେକ୍ ଟିନ୍ରେ ଦେଇ ଦଉଛେଁ। ଆପଣଙ୍କର ପାଖେ ଯଦି ବେକିଂ ପାଉଡ଼ର ବା ବେକିଂ ସୋଢ଼ା ଯଦି ନି ଥିବା, ତ ଆପଣ ଗୋଟେ ପ୍ୟାକେଟ୍ ଇନୋ ବି ୟୁଜ୍ କରିପାରବେ। ତ ଆମର୍ କେକ୍ ବି ବହୁତ ବଢ଼ିଆ କରି ଫୁଲିଯିବା। ତ ମୁଇଁ ଇଟା ବେଟରଟା ଦେଇକରି ଦୁଇ ତିନ୍ ଥର ଟ୍ୟାପ୍ କରି ଦଉଛେଁ, ତାକି ଆମର୍ ଭିତରଟା ଗ୍ୟାପ୍ ନି ରହେବା। ଆଉ ତାର୍ ଉପରେ ମୁଇଁ କିଛି କାଜୁ ଆଉ ବାଦାମକେ ବି ମୁଇଁ ଏଡ଼୍ କରିଦେବି, ଗାର୍ନିଶ୍ କରିଦେବି, ତାକି ଆମର୍ କେକ୍ଟା ବହୁତ ସୁନ୍ଦର ଦିଶବା ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗ୍ବା। ଆଉ ଆମେ ଯେନ୍ ବାକି ରଖିଥିଲା ଟୁଟି ଫ୍ରୁଟି, ସେଟା ବି ମୁଇଁ ଇନେ ଏଡ଼୍ କରିଦେବି। ତ ମୁଇଁ ଇନେ ଦେଇ ଦେଇଛେଁ। ଏବେ ଆମର୍ ଇଟା ପୁରା ରେଡ଼ି ହେଇଯାଇଛେ। ଏବେ ଗ୍ୟାସ୍ ଆଡ଼କେ ଯିମା। ଗ୍ୟାସ୍ରେ ମୁଇଁ କଢ଼େଇଟା ଗରମ ହେବା ଲାଗି ଛାଡ଼ି ଦେଇଥିଲି। ସେଥିରେ ମୁଇଁ ଗୋଟେ ଷ୍ଟିଲ୍ର ଷ୍ଟାଣ୍ଡଟେ ବି ଦେଇ ଦେଇଛେଁ। ଆପଣଙ୍କର ପାଖେ ଯଦି ଷ୍ଟାଣ୍ଡ ନି ଥିବା, ତ ଗୋଟେ ଗିନାଟେ ବି ନେଇପାରବେ, ପ୍ଲେଟ୍ ଟାଇପ୍ର, ୟା ତ ଟିଫିନ୍ର କଭର୍ ବି ନେଇପାରବେ। ସେଟା ଦେଇଦେବେ ଆଉ କେକ୍ ଟିନ୍ଟା ରଖିଦେବେ। ତ ମୁଇଁ ଇନେ କେକ୍ ଟିନ୍ଟା ରଖିଦେଇଛେଁ ଆଉ ତାକେ କଭର୍ କରିଦେବି। କଭର୍ କଲା ବାଦ ମୁଇଁ 30ରୁ 40 ମିନିଟ୍ ତାକେ ବେକ୍ ହେବାର୍ ଲାଗି ଦେବି। ଆଉ ଆପଣ ମନେ ରଖିଥିବେ, 20 ମିନିଟ୍ ଭିତରେ ଆପଣ କେକ୍କେ କେବେ ବି ଆପଣ ଓପନ୍ କରି କରି ନି ଚେକ୍ କରବେ, ନହେଲେ କେକ୍ ଚେପ୍ଟା ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ 30 ମିନିଟ୍ ବାଦ ଇଟାକେ ଓପନ୍ କରିଛେଁ ଆଉ ଆମର୍ କେକ୍ ବହୁତ ସୁନ୍ଦର କରି ରେଡ଼ି ହେଇଯାଇଛେ। ଆଉ ଛୁରୀ ସାହାଯ୍ୟରେ ମୁଇଁ ଚେକ୍ କରିଛେଁ, ଆମର୍ ଛୁରୀ ପୁରା କ୍ଲିନ୍ ବାହାରିଛେ, ତ ଜାଣିପାରିଥିବେ ଆମର୍ କେକ୍ ପୁରାପୁରି ବଢ଼ିଆ ସିଝି ଯାଇଛେ। ଆଉ ଇନେ ଦେଖିପାରୁଥିବେ, ଆମର୍ କେକ୍ ବହୁତ ସୁନ୍ଦର ଦିଶୁଛେ ଆଉ ବହୁତ ସଫ୍ଟ ବି ହେଇଛେ, ଆପଣ ଜାନିପାରୁଥିବେ। ଆଉ ସାଇଡ଼ଟା ଦେଖୁଥିବେ, ପୁରା ଗୋଲ୍ଡେନ୍ କଲର୍ ଦିଶୁଛେ ଆଉ ବହୁତ ସଫ୍ଟ ବି ହେଇଛେ, ଦେଖବାର୍ ଲାଗି ବି ବହୁତ ବଢ଼ିଆ ଲାଗୁଛେ। କମ୍ ସାମାନରେ ଆମର୍ କେକ୍ ବନିକରି ରେଡ଼ି ହେଇଯାଇଛେ। ଆଉ ଇଟାକେ ଆମେ ଟିକେ ଥଣ୍ଡା ହେବାର୍ ଲାଗି ଦେମା। ଏବେ ଇଟା ପୁରାପୁରି ଥଣ୍ଡା ହେଇଯାଇଛେ। ଏବେ ଆମେ ଗୋଟେ ପ୍ଲେଟ୍ଟେ ନେମା ଆଉ କେକ୍ ଟିନ୍ଟାକେ ଆମେ ଉଲ୍ଟେଇ ଦେମା ଆଉ ଉପର ଆଡ଼ୁ ଟିକେ ଟେପ୍ କରିଦେମା, ତାକି ଆମର୍ କେକ୍ଟା ଆସାନୀ ସେ ବାହାରି ଯିବା। ତ ଦେଖିପାରୁଥିବେ, ପୁରା ଆମର୍ କେକ୍ଟା ବହୁତ ଆସାନ ସେ ବାହାରି ଯାଇଛେ। ଏବେ ଆମେ ହାତରେ ତାକେ ଉଲ୍ଟେଇ ଦେମା। ତ ମୁଇଁ ହାଲକା ହାତରେ ଟିକେ ଧରିକରି ମୁଇଁ ଉଲ୍ଟେଇ ଦଉଛେଁ। ଦେଖୁଥିବେ, ବହୁତ ସ୍ପଞ୍ଜି ବନିଛେ ଆମର୍ କେକ୍ ଆଉ ବହୁତ ସୁନ୍ଦର ବି ଦିଶୁଛେ। ତ ଘରେ ଜରୁର ଟ୍ରାଏ କରୁନ୍। ଆଉ ଗୋଟେ କଥା ମନେ ରଖିଥିବେ, ଆପଣ ଯେତେବେଲେ କେକ୍କେ ବେକ୍ କରବେ, ତ 20 ମିନିଟ୍ ଭିତରେ ଆପଣ କେବେ ବି ଲିଡ଼୍କେ ଓପନ୍ କରି କରି ନି ଦେଖବେ, ନହେଲେ ଆପଣଙ୍କର କେକ୍ଟା ଚେପ୍ଟା ହେଇଯିବା ଆଉ ଭଲ୍ ବି ନି ବନେ। ଆଉ ବେକ୍ କରବାର ଆଗରୁ କଢ଼େଇକେ ଆପଣ ଭଲ୍ କରି ଗରମ କରବେ। କଢ଼େଇ ଜାଗାରେ ଆପଣ କୁକର୍ରେ ବି ବନେଇ ପାରବେ। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ କଟିଂ କରି କରି କେତେ ସଫ୍ଟ ହେଇଛେ, ଆପଣ ଦେଖିପାରୁଥିବେ କଟିଂରୁ। ଆଉ ଆଜିର ଭିଡ଼ିଓ ଯଦି ଆପଣକେ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ସେୟାର କରବେ କମେଣ୍ଟରେ। ଆଉ ଯଦି ଆପଣକେ କିଛି ଡାଉଟ୍ ଅଛେ, କିଛି ଜାନବା ଲାଗି ଚାହୁଁଛନ୍ ୟା ତ କିଛି ବୁଝି ନି ପାରଲେ ହେଲେ ମତେ କମେଣ୍ଟରେ ଜରୁର କହେବେ, ମୁଇଁ ତାର୍ ରିପ୍ଲାଏ ଜରୁର କରବି। ତ ଇନେ ଦେଖିପାରୁଥିବେ, ମୁଇଁ କଟିଂ କରି କରି ଦେଖଉଛେଁ ଆଉ କେତେ ସ୍ପଞ୍ଜି ବନିଛେ ମୁଇଁ ଆପଣକେ ଦେଖଉଛେଁ। ତ ଦେଖୁଥିବେ, ମୁଇଁ ହାତରେ ପ୍ରେସ୍ କରି କରି ଦେଖଉଛେଁ, ବହୁତ ସ୍ପଞ୍ଜି ବନିଛେ ଆମର୍ କେକ୍ ଆଉ ବହୁତ ଟେଷ୍ଟି ବି ହେଇଛେ। ତ ଆପଣ ଘରେ ଜରୁର ଟ୍ରାଏ କରୁନ୍। ଆଉ ଆଜିର ଭିଡ଼ିଓ ମୋର୍ ସରିଯାଇଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନକେ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆପଣଙ୍କର ଫ୍ୟାମିଲି ମେମ୍ବର ସାଙ୍ଗେ, ସାଙ୍ଗସାଥି ମାନକେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ବାଏ ବାଏ।